ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଜି ହଉଛେ ଦଶମୀ ଦ୍ୱିତୀୟା ରଥଯାତ୍ରା। ଆମେ ଦେଖି ଆସିଥିଲୁ ଗୁଡ଼ିଆସରାର ତିନିଟା ରଥ ଯେନ୍ ଟଣା ହେସି, ସେ ରଥଯାତ୍ରାକେ। ତ ଦେଖୁନ୍, ଇଟା ତିନି ରଥ, ଇଟା ପୁରା ସେ ବଡ଼ ଦାଣ୍ଡରେ ଅଛନ୍। ବହୁତ ଲୋକ ବି ହେଇଛନ୍। ତ ଇଟା ଆମେ ନି ଆଉ ମୁଇଁ ଇଟା ରଥ ପାଖେ ଇଟା ଛିଡ଼ା ହେଇଛୁଁ। ବହୁତ ବଢ଼ିଆ ଲାଗ୍ସି ରଥ ଦେଖବାର୍ ଲାଗି ଇନକେ ଆସିଲେ। ଆଉ ବହୁତ ଲୋକ୍ ବି ଜମା ହେସନ୍। ପହଲା ପହଲା ଇଟା ଷ୍ଟାର୍ଟ ହେଇଛେ ଇଟା। ବହୁତ ଭଲ୍ ଲାଗ୍ସି ଇନକେ ଆସିଲେ। ସବୁ ଜିନିଷ୍ ମାନେ ବି ଆଏସି, ତେଲେ ବହୁତ ବଢ଼ିଆ ଲାଗ୍ସି ଆଉ ଭିଡ଼୍ ବି ବହୁତ ହେସନ୍। ଆଉ ବହୁତ ବଡ଼ ଫିଲ୍ଡଟେ ବି ଏଇଟା। ଲୋକ୍ ବି ସଫିସିଏଣ୍ଟ ଜାଗା ପାଏସନ୍, ତେଲେ ଭଲ୍ ଲାଗ୍ସି। ବେଶୀ ଜାକି ପେଲେ ବି ନାଇଁ ହଏ, ଭିଡ଼୍ ହେଲେ ବି। ଏଇଟା ଛେଇ କରି ଏଇଟା ବୁଲଉଛନ୍ ମିନିକେ ଆମର ବାବୁ। ଦେଖୁନ୍, ତିନି ରଥ କେନ୍ତା ପୁରା ଅଛନ୍। ଇଟା ବେଲୁନ୍ ମାନେ ଥିଲା ବେଲେ ଇଟା ପାଖ୍କେ ଯାଉଛୁଁ ଦେଖବାର୍ ଲାଗି, କେନ୍ତା ବଢ଼ିଆ ଦିଶୁଥିଲା ବେଲୁନ୍ ମାନେ। ପୁରା ମସ୍ତ ବେଲୁନ୍ ମାନେ ପୁରା ଇଟା ଉଡୁଥିଲା, ବଢ଼ିଆ ଦିଶୁଥିଲା। ଇଟା ଦେଖି ଚାଲୁଁ ବୋଲି ଦେଖି ଆଇଲୁଁ, ଇଟା ମସ୍ତ ଦିଶୁଛେ ଦେଖୁନ୍। ତ ଏନ୍ତା ବଢ଼ିଆ ହେସି। ଆଉ ଆପଣମାନେ ବି ଆସୁନ୍ ଗୁଡ଼ିଆସରାକେ ଦେଖି, ବଢ଼ିଆ ଲାଗ୍ବା। ଏତ୍କିରେ ରହୁଛୁଁ, ବାଏ।